ଯୋଜନାରେ ବ୍ୟାପକ ଦୁର୍ନୀତି ଏବଂ ପଶ୍ଚିମ ଓଡ଼ିଶାକୁ ଅବହେଳା ଯେଉଁ ରାଜ୍ୟ ସରକାରଙ୍କ ଦ୍ୱାରା କରାଯାଇଛି, ଏହାକୁ ନେଇ ଆଜି ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଏକ ବିକ୍ଷୋଭ ପ୍ରଦର୍ଶନ କରିଛନ୍ତି ଏବଂ ମୁଖ୍ୟମନ୍ତ୍ରୀଙ୍କ ଉଦ୍ଦେଶ୍ୟ କ୍ରମେ ଜିଲ୍ଲାପାଳଙ୍କ ଏକ ଦାବିପତ୍ର ପ୍ରଦାନ କରିଛନ୍ତି। ଆମେ ପଚାରିବା କ'ଣ କହିବେ, କ'ଣ କ'ଣ ଦାବି ରହିଛି, ଆପଣମାନେ ଆଜି ବିକ୍ଷୋଭ ପ୍ରଦର୍ଶନ କରୁଛନ୍ତି, କ'ଣ ଅସୁବିଧା ହେଲା? ଆଜ୍ଞା ଦେଖୁନ୍, ଆମର୍ ପଶ୍ଚିମ ଓଡ଼ିଶା ଯେନ୍ କୋଶଲାଞ୍ଚଲ କହେସୁଁ, ସେଟାକେ ସବୁବେଲେ ଓଡ଼ିଶା ସରକାର ବୈମାତୃକ ମନୋଭାବରେ ଆମକୁ ଗୁଟେ ସାବତ ପୁଅ ହିସାବେ ସବୁବେଲେ ଦେଖି ଆସିଛେ। ଆମର୍ ଇହାନି ପ୍ରଧାନମନ୍ତ୍ରୀ ଆବାସ ଯୋଜନାରେ ବି ଦେଖୁନ୍, ଇହାନି ଘୋଟାଲା ହେଇଛେ। ଯଦି ସରକାର ଆମର୍ କୋଶଲାଞ୍ଚଲକେ, ଆମର୍ କୋଶଲାଞ୍ଚଲର ଲୋକମାନଙ୍କୁ ଆମର୍ ହକ୍ ନାଇଁ ଦେବେ, ସେତ୍କି ବେଲେ ଆନ୍ଦୋଳନ ଜାରି ରହେବା। ଆଉ ଆଗାମୀ ଦିନେ ଆଉ ଭୟଙ୍କର ଆନ୍ଦୋଳନ ହେବା। ଆର୍ ଯେ ବି ଏଥିରେ ଘୋଟାଲା କରିଛେ, ସେ ଯଦି ଉଚିତ ଦଣ୍ଡ ନାଇଁ ପାଇବା, ଆଗାମୀ ଦିନେ ଭୟାବହ ଆନ୍ଦୋଳନ ହେବା। ଆର୍ କୋଶଲାଞ୍ଚଲ ଜାନିଛେ, ବରଗଡ଼ନୁ କେନ୍ତା ଆନ୍ଦୋଳନ ଅଛି, କଟକା ସରକାର ବି ଜାନିଛେ। ଆର୍ ଏଥିର ପ୍ରତି ଯଦି କିଛି ଆକ୍ସନ ନାଇଁ ନିଆଗଲା, ଆଗାମୀ ଦିନେ ଆଉ ରାସ୍ତାଘାଟ ବି ମାର ହେବାର ସମ୍ଭାବନା ରହିଛେ। ଆଉ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଏଥିର ପ୍ରତି ସବୁବେଲେ ଆଗୁଆ ରହେବା। ଆଉ ଯେତେବେଲେ ଇ ସମାଧାନ ନାଇଁ ହେବା, ଏଥିର ପ୍ରତି ସବୁବେଲେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଯେତ୍କି ଅବହେଳା କରିଛନ୍, ସବୁ ହିସାବ ମାଗବା। ଆର୍ ଆଗକେ ଆଗାମୀ ଦିନେ ଆଉ ଭୟାବହ ଆନ୍ଦୋଳନ ହେବା। ନିଶ୍ଚିତ ଭାବେ ମୁଇଁ ସରକାରକେ ଆପଣ ଅର୍ଗସ ଟିଭି ମାଧ୍ୟମରେ ଜଣାବାରେ ଚାହୁଁଛେ କି ଯେନ୍ ସରକାରୀ ପଶ୍ଚିମ ଅଞ୍ଚଳ ପ୍ରତି ଯେନ୍ ବୈମାତୃକ ମନୋଭାବ ରଖିଛନ୍, ସେଟା ବିଗତ ଦିନରେ ଆମେ ଯେନ୍ଟା କି ଆମର ପଶ୍ଚିମାଞ୍ଚଳଟା ମାଧୋ ସିଂ, ହଟେ ସିଂ, ବୈରୀ ସିଂ, ବୈରୀ ସିଂ, ଏନ୍ତା ବୀର ଯବାନ ମାନେ ଯେନ୍ତା ଅଛନ୍, ଆମେ ବି ନିଜର ହକ୍ ଲାଗି ଆମେ ଇଂରେଜ ମାନଙ୍କୁ ବି ଇନୁ ଖେଦି ସାରିଛୁଁ। ଦରକାର ପଡ଼ଲେ ଓଡ଼ିଶା ଇ କଟକିଆ ସରକାରକେ ନିଶ୍ଚିତ ଭାବରେ ଦିନେ ନା ଦିନେ ଖେଦି କରି ଏଟାକେ କୋଶଲାଞ୍ଚଳରେ ପରିଣତ କର୍ମୁ। ସିଧା କୋଶଲ ରାଜ ହିଁ ସିଧା ଦାବି ମାଗୁଛୁଁ। ଆଉ ଇ ଯେନ୍ ବିଗତ ଦିନରେ ଯେନ୍ ପ୍ରଧାନମନ୍ତ୍ରୀ ଯେନ୍ ଏତ୍କି ଯୋଜନା କରିଛନ୍, ସେଟାକେ ସରକାର ନିଜର ନାଁ ନଉଛେ, ଫିର୍ ଭି ପ୍ରଧାନମନ୍ତ୍ରୀ ଆବାସ ଯୋଜନାକେ ବିଜୁ ପକ୍କା ଘର ବନେଇଲା, ସେ ବିଜୁ ପକ୍କା ଘର ଭି ଆମର୍ ହିତାଧିକାରୀ ମାନେ ଯେନ୍ ମାନେ ପାଇବାର କଥା, ସେମାନେ ନା ପାଇକରି ଚାମଚାଗିରି, ଯାର୍ ନେତା ମନ୍ତ୍ରୀ ମାନେ ଚାମଚାଗିରି କରୁଛନ୍, ସେମାନେ ଯାହାକେ କହୁଛନ୍ ସେ ହିଁ ଦଉଛେ, ଘର ପାଉଛେ। ସେଟା ଆମର୍ କୋଶଲାଞ୍ଚଲକେ ପାଞ୍ଚଟା କି ଚାରଟା ଘର ମାତ୍ର ଜିରୋ ପରିମାଣ ସେ ସମାନ ହେ, ଯେନ୍ଟା କି ପ୍ରଧାନମନ୍ତ୍ରୀ ବହୁତ ସରକାର ଆମକୁ ଘର ଦେଇଛନ୍। କାଁ କହେବେ, ଆପଣମାନେ ବି ଆଜି ଆନ୍ଦୋଳନରେ ସାମିଲ ଅଛନ୍, ସରକାର ବୈମାତୃକ ଭାବ କରୁଛେ, ଯେନ୍ ମାନେ ହିତାଧିକାରୀ ଆନ୍ ସେମାନେ ପାଇବାର କଥା କିନ୍ତୁ ସେମାନେ ପାଇ ନା ପାରନ୍। ହଁ, ବହୁତ କି ଯେନ୍ ମାନଙ୍କର ଦରକାର ସେମାନେ ନାଇଁ ପାଇକିନା, ଯେନ୍ ମାନଙ୍କର ସବୁ କିଛି ଅଛେ, ଯାର୍ ଘରେ ଏସି ବି ଲାଗିଛେ, ତାଙ୍କର ଘରେ ଯେନ୍ଟା କି ଆବାସ ଯୋଜନା ରହୁଛେ। ତ ଯେନ୍ ମାନକୁ ରିକ୍ୱାୟାର୍ଡ ସେମାନଙ୍କୁ କାଏଁ ଯେ ନାଇଁ ଦିଆଯିବା? ଆମର ସେଟା ହିଁ ହକ୍ ଅଛେ। ଆଉ ଆମେ ସେଥିର୍ଲାଗି ବୋଲିକିନା କେନ୍ସି ବି ହାଲତରେ ଆମେ ଯେନ୍ଟା କି ଆମର ପଶ୍ଚିମ ଓଡ଼ିଶା ଯୁବା ମଞ୍ଚ ଆମେ ଆଜି ଆସିକିନା, ଯେନ୍ଟା କି ଆସିଛୁ ଆମେ ଇନକେ, ଆଉ ସେ ବାବଦରେ କିଛିଟା ଷ୍ଟ୍ରିକ୍ଟ ଆକ୍ସନ୍ ନଉନ୍ ବୋଲିକିନା ଆମେ ଯେନ୍ଟା କି କହବାର୍ ଲାଗି ଚାହୁଁଛୁ। ଦାବି କରୁଛନ୍, ଯଦି ଦାବି ମାନେ ଯେନ୍ ଦାବି କରୁଛନ୍, ଦାବି ମାନେ ପୂରଣ ନା ହେଲେ ଆଗାମୀ ଦିନରେ କାଣା ପଦକ୍ଷେପ ନେବେ? ନାଇଁ, ଆମେ ବହୁତ କିଛି ଯେନ୍ଟା କି ଆମେ ସମସ୍ତେ ମିଶିକରି ଯେନ୍ଟା ଚାହୁଁଛୁଁ, ୱେଷ୍ଟର୍ଣ୍ଣ ଓଡ଼ିଶାରେ ବହୁତ କିଛି କମି ରହୁଛେ ଫେସିଲିଟିର। ଫେସିଲିଟି ବହୁତ ଆଉଛେ, ବଟ୍ ଯାହାକି ଆପ୍ରୋପ୍ରିଏଟ୍ ଲୋକ୍ ଯାହାକି ମିଲବାର କଥା ସେ ଜିନିଷଟା ମିଲବାର ନାଇଁ। ସେମାନେ ଯାହାର ଚିହ୍ନାର ଜନାର ସେ ହିସାବେ ଡିଷ୍ଟ୍ରିବ୍ୟୁଟ୍ କରିଦେଉଛନ୍। ଏପରିକି ଜଣେକେ ଆସ୍ଲା ପରେ ବି ରିପିଟେଡଲି ଆଉ ଦୁଇ ତିନି ଥର ବି ଆଉଛେ। ପଶ୍ଚିମ ଓଡ଼ିଶାରେ ବହୁତ ଯେନ୍ତା କି ଗାଁ ଗହଲି ରୁଟ୍ ଲେଭେଲରେ ହିଁ ବହୁତ ପ୍ରୋବ୍ଲେମ୍ ହଉଛେ, ବଟ୍ ସେ ଜିନିଷ ରୁଟ୍ ଲେଭେଲରୁ ଆମେ ଟ୍ରାଏ କରୁଛୁଁ କି ରୁଟ୍ ଲେଭେଲରୁ ସେଟା କେନ୍ତା ସଲ୍ଭ କରାଯିବା। ଆଉ ଯଦି ରାଜ୍ୟପାଳ ଇମାନେ ଯେହେତୁ ଗଭର୍ନମେଣ୍ଟ ଗଭର୍ଣ୍ଣର ତାକର ବି ପୋଜିସନ୍ ଅଛେ, ସେ ଜିନିଷଟା ସଲ୍ଭ କରିପାରବେ, ଟ୍ରାଏ କରବାର କଥା ସେମାନେ। ଆମେ ଚାହୁଁଛୁଁ କି ସେ ଜିନିଷଟା ସେମାନେ ଠିକ୍ ପଦକ୍ଷେପ ନେଇକରି ଆଗକେ ବଢ଼ୁନ୍। କାଁ କହେବେ, ଯଦି ଆଗକେ ଯେନ୍ ପଦକ୍ଷେପ ଆପଣମାନେ ନଉଛନ୍, ଇ ଯେନ୍ ଦାବି ମାନେ କରୁଛନ୍, ଦାବି ଯଦି ପୂରଣ ନାଇଁ ହେବା, ଆଗକେ କାଣା? ଦାବି ପୂରଣ ନାଇଁ କଲେ ଆମେ ରୋଡକେ ଉତରମୁ, ଆନ୍ଦୋଳନ କରମୁ, ନିଆଁ ଜାଲମୁ। ସରକାର ସବୁବେଲେ ଆମକୁ ଅନଦେଖା କରିଛେ। ଯଦି ସେତେବେଲେ ଯଦି ହୀରାକୁଦ ଡ୍ୟାମ୍କେ ଟେକ୍ନୋଲୋଜି ମାଧ୍ୟମରେ ଯଦି ଟ୍ରାନ୍ସଫରେବଲ୍ କରିଦିଆ, ସରକାର କଟକ ନେଇ ଯାତାନ। ସରକାର ହୀରାକୁଦ ଡ୍ୟାମ୍କେ ବି କଟକ ଉଠେଇବାର ଚିନ୍ତା କରୁଛେ। ପଶ୍ଚିମ ଓଡ଼ିଶା ପେନ୍ ଏତ୍କି ପାଇକରି ଧାନ ଗଜା ଦେଲା, କେନ୍ସି ଚାଷୀ, କେନ୍ ଏମଏଲଏ ମନ୍ତ୍ରୀ ନାଇଁ ଆସି, ଚାଷୀମାନେ ଏତ୍କି ଦୁଃଖ ପାଉଛନ୍, କିଏ ନାଇଁ ଦେଖି। ହେଲା, ଆର୍ କଟକ ଆଡ଼େ ପେନ୍ ଘୁରେ ପାଇଲା, ବାତ୍ୟା ବୋଲି କୋଟି କୋଟି ଟଙ୍କା ବିଛି ନେଲେ, ଘର ବିଛି ନେଲେ, ଲକ୍ଷ ଲକ୍ଷ ଘର ବାଣ୍ଟିଲେ, ଆର୍ ବରଗଡ଼କେ ଜିରୋ, ଗୁଟେ କାଗଜରେ ଶୂନ ଲେଖା ହେଇଛେ ବରଗଡ଼। ଇଟା କେତେ ଦୂର ସରକାର, ତାମାନେ ନ୍ୟାୟ କହ? ଆମେ କୁକୁର ଗୁଟେ ପଶ୍ଚିମ ଓଡ଼ିଶାରେ ରହିଲେ ଆମକୁ ଗୁଟେ ଏତ୍କି ତଲ୍ କରାହେଇଛେ, ଆମକୁ ଗୁଟେ ଆଣ ଆଖି ଦେଖାଯାଉଛି, କାଣା ଆମେ ମନୁଷ ନୁହେଁ ସେ? ଆମେ ପଶ୍ଚିମ ଓଡ଼ିଶାବାସୀ, ଆମେ କାଣା ହକ୍ ନୁହେଁ ସେ ପାଇବା? କାଣା ଗରିବ ନା ବରଗଡ଼? ନିଶ୍ଚିତ ରୂପେ ଯାହା ଶୁଣୁଥିଲେ, ଯେଉଁଭଳି ଭାବରେ ପ୍ରତିକ୍ରିୟା ରଖୁଥିଲେ ଯେ, ଯେ ପର୍ଯ୍ୟନ୍ତ ସମସ୍ତଙ୍କୁ ଯେଉଁ ଦାବି ରହିଛି, ଦାବି ଗୁଡ଼ିକ ପୂରଣ ନ ହେବ, ତାହେଲେ ଆଗାମୀ ଦିନରେ ବ୍ୟାପକ ଆନ୍ଦୋଳନ କରାଯିବ ଏବଂ ଏହା ପାଇଁ ସରକାର ହିଁ ଦାୟୀ ରହିବେ। ବରଗଡ଼ରୁ ମନୀଷ ଶର୍ମା, ଅର୍ଗସ୍ ନ୍ୟୁଜ୍।